ଇଟା କେତେ, ଇଟା ଜ୍ୟାକେଟ୍ 6500 ର କେଁ? କେତେ? 6500। ନାଇଁ, ନାଇଁ, ତପେଶ୍ୱର। ଏଇ, ତପେଶ୍ୱର ରୋତି। ହଏ। ହଁ, ଏତ୍କି ର ଅଟେଇଛେ ରେ, ତପେଶ୍ୱର ରୋତି। କାଣା ଅଛି ତମର? 6000 ଟଙ୍କା ଅଛେ। 6500 ର ଅଛି। ଆରେ ତମର ଅଡିଏନ୍ସ କେ କହିଦିଅ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଲାଗି ଟିକେ। ଜାନବେ, ମୁଇଁ କହେ ଶୁନବେ କେଁ? ହଁ, ଶୁନବେ ନା, ଏଟା ଚାଲୁଛେ ନା ଭିଡିଓ। ଗଣେଶ ଅଫିସିଆଲ ଚ୍ୟାନେଲ କେ ହୋ, ଲାଇକ୍ କରିଦିଅ ହୋ, ସବସ୍କ୍ରାଇବ କରିଦିଅ ହୋ, ଆର୍ ଉପରକୁ ବଢ଼ାଅ ହୋ। ସୋ ହେ ଗାଇସ୍, ଜୁହାର, ଜୟ ମା ସମଲେଇ। ମୁଇଁ ଗଣେଶ ଅଫିସିଆଲ, ସ୍ୱାଗତ କରୁଛେଁ ଗୋଟେ ମଜେଦାର କଲ୍ ପ୍ରାଙ୍କ ଭିଡିଓ ଥି। ସୋ ଗାଇସ୍, ଆଜକା ଭିଡିଓ ତମେ ଥମ୍ବନେଲ୍ ନା ଟାଇଟଲ୍ ଦେଖି ଜାନିଥିବ କି ଆଜି ଆମେ କାକେ କଲ୍ ପ୍ରାଙ୍କ କରା ଲାଗି ଯାଉଛୁ। ତ ହଁ ଗାଇସ୍, ଆଜି ଭିଡିଓ ମୁଇଁ ଯାଉଛେଁ ଭାନୁମତି କମେଡିଆନ କେ କଲ୍ ପ୍ରାଙ୍କ କରା ଲାଗି, ଯେନ୍ଟା କି ଏବେ ମଝିନେ ବହୁତ ଟ୍ରେଣ୍ଡିଂ ନେ ଚାଲୁଛେ, ତାର ସେମକ ଭିଡିଓ ବହୁତ ଭଲ୍ ଲାଗ୍ସି, ମୁଇଁ ବି ଦେଖ୍ସି। ଆର୍ ଯଦି ଭିଡିଓ ତମମାନେ ଦେଖୁଛ, ଯଦି ବୋବା ବୋଲମି କାଣା ବୋଲମି ତ କହି ନାଇଁ ପାରେ, କି ରିସ୍ତା ନେ କାଣା ହେଇପାରେ ଯେ, ମତଲବ ଆମର ଗୋ ଲୋକ ହେ ନା, ହେଲା, ରିସ୍ତା ନେ କାଣା ହେଇପାରେ ତ କହି ନାଇଁ ପାରେ। ବସ୍ ଯଦି ଭିଡିଓ ଦେଖୁଛ ବୋଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ ଠୁକବ ଆରୁ କମେଣ୍ଟ କରବ ତମକେ ପ୍ରାଙ୍କ କଲ୍ କେନ୍ତା ଲାଗା ଯେ, ହେଲା। ଆରୁ କାଣା କହୁସି, ଯେନ୍ ଭାଇମାନେ ନୂଆ କରି ଆଛ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ ଠୁକବ, କାଏଁ କି ବହୁତ ମେହନତ ଲାଗ୍ସି ଆର୍ ଏମିତି ଭିଡିଓ ବନାବା ଲାଗି। ଆରୁ ଜାନିଛ ଟିକେ ମୋର୍ ଏଛେନ୍ ଘର ସିଚୁଏସନ୍ ଟିକେ ଭଲ୍ ନାଇଁ ନା, ମୋର୍ ବାପା ଟିକେ ଭଲ୍ ନାଇଁ, ଟିକେ ଭିଡିଓ ବନେଇ ନାଇଁ ପାରବାର୍, କଣ୍ଟିନ୍ୟୁ ବନେଇ ନାଇଁ ପାରବାର୍, ଆଗରୁ ଏମିତି ବନେଇ ନାଇଁ ପାରବାର୍ ନା। କାଏଁ କି ମୋର୍ ବାପା ଦେହ ଟିକେ ଭଲ୍ ନାଇଁ, ଟିକେ ଭଲସେ ଭିଡିଓ ବନେଇ ନାଇଁ ପାରବାର୍, ଫିର୍ ବି ତମର୍ ଲାଗି ଚେଷ୍ଟା କରୁଛେଁ ରେଗୁଲାର ଭିଡିଓ ଆନବାର୍ ଲାଗି, ଫିର୍ ବି ଆନି ନାଇଁ ପାରବାର୍। ହେଲା, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ ଠୁକି ଦବ, କାଏଁ କି ତମର୍ ଗୁଟେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ମୋର୍ ମୋଟିଭେସନ୍ ବଢ଼ାସି ୟାର୍, ଦିଲ୍ କେ ଖୁସ୍ କରିଦେସି। ତ ପ୍ଲିଜ୍ ହାୱାଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ ଠୁକବ। ଆର୍ କାଣା କହୁସି, ଭିଡିଓ କେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ବନି ରହବ, ଆର୍ ଭିଡିଓ କେନ୍ତା ଲାଗଲା କମେଣ୍ଟ କରିଦବ। ତ ଚାଲ ଭିଡିଓ କର୍ମା ଷ୍ଟାର୍ଟ, ଆର୍ କଣ୍ଟିନ୍ୟୁ ବନି ରହ, ଚାଲ ହେଲା। ସୋ ଫାଇନାଲି ଏବେ ମୋର୍ ପାଖେ ଅଛେ ନମ୍ବର, ଆର୍ ଚାଲ ଏବେ କଲ୍ କର୍ମା, ହେଲା। ଆରୁ ମୁଇଁ ଫାର୍ଷ୍ଟ ଟାଇମ୍ କଥା ହଉଛେ, ଟିକେ ମୋର୍ ଡର୍ ବି ଲାଗୁଛେ, ନର୍ଭସ୍ ବି ଲାଗୁଛେ। ମାନେ ଡର୍ ତ ନାଇଁ ଲାଗ୍ବା, ବଡ଼ ନର୍ଭସ୍ ଲାଗୁଛେ। ଆର୍ ବହୁତ ଦିନ ପରେ ବି ଭିଡିଓ ଆସିଛେ ଏଇଟା। ତ ଗାଇସ୍, ଆମର ରିଙ୍ଗ ଯାଉଛେ। କଲ୍ ପ୍ରାଙ୍କ ପୁରା ମଜେଦାର ହେଇଯିବା, ହେଲା। ହ୍ୟାଲୋ, ହ୍ୟାଲୋ। ହଁ। ହଁ ଦାଦା, ତମର ପାର୍ସଲ ଗୋଟେ ଆଇଛେ ଯେ। अच्छा। ଏ ଜ୍ୟାକେଟ୍ କାଣା ଗୋଟେ ଅଛି ଯେ। ହଁ, ହଁ। ଏ ଫ୍ଲିପକାର୍ଟ ତରଫରୁ କାଁ? ହଁ, ଏ ଫ୍ଲିପକାର୍ଟ ତରଫରୁ। କେନ ଅଛ ଯେ? मैं नहीं बताऊंगा। ଘରେ ଅଛି ମୁଇଁ। ହଁ, କେନ ନେଇଦେମି? ଆନ, ଆମର ପରା ଆନ। ତମର ପରା ଯିମୁ? ହଏ। ଏଇଟା କେତେ, ଏଇଟା ଜ୍ୟାକେଟ୍ 6500 ର କେଁ? କେତେ? 6500। ନାଇଁ, ନାଇଁ। ନାଇଁ ମଗାବାର ହେନ୍ତି ନା ଆମେ। ଏତ୍କିର ତ ଆଇଛେ 6500 ର। କେନା ଲେଖା ଅଛି ନ? ଆର୍ ତପେଶ୍ୱର କାଣା ତମର ଏଟା? ତପେଶ୍ୱର। ଏଇ, ତପେଶ୍ୱର ରୋତି। ହଏ। ହଁ, ଏତ୍କିର ଗୋଟେ ଆଇଛେ ରେ, ତପେଶ୍ୱର ରୋତି। କାଣା ଅଛି ତମର? 6000 ଟଙ୍କା ଅଛି। 6500 ର ଅଛି। 6500 ର ଯାକେ। ହୁଁ। କେନ ନେଇଦେମି? ପଚର। ହାଁ? ପଚର ଛା ବୋଲଛେ। ହଁ, ପଚର ଦେଖ, ଯିବାର ଅଛି, ତୁମ ଅଗଲା ସାର୍ ଯିବାର ଅଛି, କେନ୍ ଜଲଦି। ହଁ, ହଁ। इतने तेजस्वी लोग हैं हमारे पास। ସୋ ଗାଇସ୍, ଆକ୍ଚୁଆଲି ସେମାନେ ପୁରା ମତଲବ କାଣା କହୁସି, ସେମାନେ ସତ୍ ଭାଇ ବସିଛ ତାର ସେମାନେ ପଚାରୁଛ ତପେଶ୍ୱର କେ ଏବେ। ତ କାଣା କହୁସି, ଚାଲ ଆର୍ ଏନ୍ଜୟ କର୍ମା, ହେଲା, ରହ ତାହେଲେ ଟିକେ। ରହ ଟିକେ ରହ, ଛନେ କେନ୍ ଅଛି କଲ୍ କରଛନ୍ କେନ୍ତା ଯେ। ଛନେ ୱେଟ୍ କର। ଆରୁ ନୂଆ କରି ଆଛ ହେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଠୁକ, କାଏଁ କି ଆଗକେ ଏମିତି ମଜେଦାର ମଜେଦାର କଲ୍ ପ୍ରାଙ୍କ ହେବାକେ ଯାଉଛେ, ତ ଠୁକବାଟା ନିହାତି ଜରୁରୀ ହେ, ଠୁକି ଦବ, ହେଲା। ଚାଲ, ଛନେ ୱେଟ୍ କର୍ମା। ସୋ ଗାଇସ୍, ଛନେକା ଆମେ ୱେଟ୍ କରନା, ଆର୍ ଏବେ ଆର୍ ଥରେ କଲ୍ ଲଗେଇଛେଁ, ଆରୁ କେଁ ବୋଲଛେ ଟିକେ ଶୁନୁ, ହେଲା। ଆରୁ ସତ୍ କଥା କହେବାକେ ଗଲେ ଗାଇସ୍, ମୁଇଁ କେବେ ଆଘନୁ କଥା ନାଇଁ, ଏଇଟା ଫାର୍ଷ୍ଟ ଟାଇମ୍ କଥା ହଉଛେଁ। ଆରୁ ବହୁତ ଲୋକ୍ କମେଣ୍ଟ ଆଏସି କି ଆଘନୁ କଥାବାର୍ତ୍ତା ହେଇସି, ସ୍କ୍ରିପ୍ଟେଡ୍ ବନାସୁ, ଏନ୍ତା କିଛି ନାଇଁ ସେ, ଯେନ୍ଟା ତମକେ ରିଅଲ୍ ଦେଖାସି, ହେଲା। ଥରେ ଆର୍ ଥରେ କଲ୍। ହଁ। ଗାଇସ୍, କଲ୍ ନାଇଁ ଉଠାବା। ହ୍ୟାଲୋ। ହ୍ୟାଲୋ। ହଁ। ହ୍ୟାଲୋ। ହ୍ୟାଲୋ। ହଁ, କେନ୍ ଲଗେ? କେଁ ହେଲା ଯେ? ଗାଇସ୍, ତପେଶ୍ୱର ଇଛେନ୍ କଲ୍ ଉଠେଇଛେ, ବୁଡ଼େଇ ଦେବା, କଲ୍ କାଟିଦେଲା, ହେଁ। ତପେଶ୍ୱର କେ ମୁଇଁ କହିଛେଁ ଉଲ୍ଟା କଲ୍ ପ୍ରାଙ୍କ କରିବି ବୋଲିକରି, ସେ ତପେଶ୍ୱର କଲ୍ ଉଠେଇଛେ। କାଏଁ କଥା କହିବି? ହ୍ୟାଲୋ। ହଁ, କେନ? ଘରେ। କିଏ କିଏ ଅଛ? ମୋର୍ ବାପା ଆର୍ ମୁଇଁ। ସେ ତମର ପାର୍ସଲ ନେଇ ଦେମି କେନ୍ତା? ଏ ହୋ, ତମେ ଇ ଠକୁଛ ଯେ। କେନ୍ତା, କେନ ନେଇ ଦେମି? ମଗା ତପେଶ୍ୱର କହିଦେଲା ଲାଗୁଛେ, ଯାହା ଜଣା ପଡୁଛେ ଯେ। ଆର କଲ୍ କାଟିଦେଲା। ଆକ୍ଚୁଆଲି ତପେଶ୍ୱର କହିଦେଲା ହେଲା। ମୁଇଁ ତପେଶ୍ୱର ହେଇଥିଲେ ମୁଇଁ ନମ୍ବର ନାଇଁ ଦେଇଥିଲି, ଫିର୍ ବି ନମ୍ବର ଯେନ୍ତା କଲେ ବି ଗୁଟେ ଲୋକନୁ ମାଗିଥିନି, ଆରୁ କଲ୍ ପ୍ରାଙ୍କ କରିଥିଲି, ସେ ତପେଶ୍ୱର କହିଦେଲା ଏବେ। ଆରୁ କଲ୍ ପ୍ରାଙ୍କ ଚୋପଟି ଗଲା ଲାଗୁଛେ ମକେ। ତପେଶ୍ୱର କହିଦେଲା ଏଇ ଜାନେ ହେଲା। ତପେଶ୍ୱର କହିଦେଲା ରେ ଭଗବାନ। ହ୍ୟାଲୋ। ହଁ। କେନ୍ ରାନୀ ନା କେଁ? ଆଚ୍ଛା। କେନ୍ତା ଅଛେ? ଦେଖଲା ଜାନଲା ନା ବାବୁ। ହେଁ? ଭଲକେ ଦେଖଲା ଜାନଲା ନା ବାବୁ ଅଛେ। କେନ୍ତା ଅଛ ହୋ? ହେଁ? କେନ୍ତା ଅଛ ବୋଲଛେଁ? ଭଲ୍ ଅଛେ ନା। ଆଜି କେନ୍ତା ଜାନଲ କେଁ? ମୁଇଁ ଜାନି ପାରବା ଜି। ନାଇଁ ଜାନବା। ତମର ବାବୁ ଜାନସନ୍ ନା ମକେ। ହାଏ। ଏନ୍ତା ଭିଡିଓ ବନାସେ ନା କଲ୍ ପ୍ରାଙ୍କ। କେନ୍ ଦିନ? ଆମର ଖଡ଼ିଆର ପାଖରେ ନା ମୁଇଁ। ହାଁ? ଖଡ଼ିଆର ପାଖର। ଖଡ଼ିଆର ପାଖର? ଖଡ଼ିଆର, ଖଡ଼ିଆର। ହଁ, ହଁ। ହଁ, ତ କେନ୍ତା ଲାଗଲା ତମକେ, କେନ୍ତା ଲାଗଲା? ସତ୍ ଲାଗୁଥିଲା କେଁ? ହେଲା ବି ମଗେଇଥିଲା ମୁଇଁ ବନେଇକିନି। ଯେ ତମର ମୋର ଯେମିତି ମଗାବା, ମଗେଇছে, ତାପରେ ସେ ଠକୁଛେ ଦଉଛି। ଏ ଯେ ତମର ନମ୍ବର ଦେଖଲା କେ ଜାନଲା ସେ। ଓହୋ ହୋ। ଆଉ ଏଟା ପ୍ରାଙ୍କ କରୁଛେ ତ ବୋଲି କରି। ଭିଡିଓ ତ ବହୁତ ଭଲ୍ ଲାଗୁଛେ ତମର। ହଁ, ହଁ। ଆର୍ ଆଗକେ ଏନ୍ତା ବନାଅ ପୁରା କଣ୍ଟିନ୍ୟୁ। ତମେ କେନ୍ତା ବନଉଛ? ମୁଇଁ ଆକ୍ଚୁଆଲି ୟୁଟ୍ୟୁବରେ ବନାସି ନା। ୟୁଟ୍ୟୁବ ଥି ନା? ଆର୍ ଇନଷ୍ଟାରେ ବନାସି ବୋଲ ନୁ, ଇନଷ୍ଟା କି ନାଇଁ ଯିବା ମୋର୍। ହଁ, ହଁ। ଆରେ ତମର ଅଡିଏନ୍ସ କେ କହିଦିଅ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଲାଇକ୍ ଟିକେ। ଜାନବେ, ମୁଇଁ କହେ ଶୁନବେ କେଁ? ହଁ, ଶୁନବେ ନା, ଏଇଟା ଚାଲୁଛେ ନା ଭିଡିଓ। ଏ ଜାନି। ଲାଇକ୍ ଆଣ୍ଡ ସବସ୍କ୍ରାଇବ୍। କ୍ୟା ନାନୁ? ଗଣେଶ କିଙ୍ଗ। ଗଣେଶ, ଗଣେଶ। ହଁ, ହଁ, ଯେ ତମେ ପ୍ରାଙ୍କ କରୁଛ ଯେ। ହଏ, ହଏ। ତମର ଦେଖି ହୋ। ଦେଖସ ତ? ହଏ, ହଏ, ଏଇଟା ଛାଡ଼ିছে କାଜି, ସେ ହିରୋ ହିରାଲାଲ ଏଇଟା ଭିଡିଓ ଛାଡ଼ିছে କାଜି। ହଏ, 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 ଉମାକାନ୍ତ ବାରିକ। ହଏ, ହଏ। ସବକେ ଏନ୍ତା ସୁରକୁ ସୁନା। ହଏ, ହଏ, ଏଇଟା ସେମାନେ ପ୍ରାଙ୍କ ନାଇଁ କର କାହାକୁ। ତମର ଭିଡିଓ ଦେଖସି ନା ମୁଇଁ। ତମର ହୋ ବାଲା ଡାଇଲଗ କଡ଼କ ଯାଉଛେ ଆମର ଗାଁନେ ବୋଲେ ଭାଇରାଲ ନା। ହୋ ବାଲା ଡାଇଲଗ। କାଣା ବୋଲମି ଯେ ବୋବା ବୋଲମି, କାଣା ବୋଲମି, ଏଟା ତ ନାଇଁ ଜାନେ ବୋଲ ନୁ। ଡାଇରେକ୍ଟ ଏଇଟା ଅନଲାଇନ୍ ଅଛ କେଁ? ହଏ, ହଏ, ଅନଲାଇନ୍ ଅଛେ। କହିଦିଅ ଟିକେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଲାଗି। ତମର ଚ୍ୟାନେଲ୍ ନାଁ କହେମି କି କେନ୍ତା କରମି? ହଁ, ଗଣେଶ କିଙ୍ଗ ଅଫିସିଆଲ କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ ଠୁକ ବୋଲ। କ୍ୟା ବୋଲ? ଗଣେଶ କିଙ୍ଗ ଅଫିସିଆଲ କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ ଠୁକ ବୋଲ। ଗଣେଶ official channel. ହଏ, ହଏ, କହ, ଯେନ୍ତି କଲେ ବି ଚଲବା। ଗଣେଶ ଅଫିସିଆଲ ଚ୍ୟାନେଲ କେ ହୋ, ଲାଇକ୍ କରିଦିଅ ହୋ, ସବସ୍କ୍ରାଇବ କରିଦିଅ ହୋ, ଆର୍ ଉପରକୁ ବଢ଼ାଅ ହୋ। ଦେଖ, ଆମର ବୋବା ବି ଏତ୍କି କହି ସାରଲା ବେଲେ କାଣା ଜଗିଛ? ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଠୁକ। ଆରୁ ସପୋର୍ଟ କର ବେଲେ ତ ଆଗକେ ବଢ଼ମୁ ହୋ, ସବୁ ଲୋକ୍ କେ ଭଲ୍ ଦିଆବ ହୋ। ତମେ ସପୋର୍ଟ ନାଇଁ କଲେ କିଏ କରବା? ତମେ ସପୋର୍ଟ ନାଇଁ କଲେ କିଏ କରବା ହୋ? ଦେଖ, ଲାଷ୍ଟ କେ ଆମର ବୋବା ବି କହି ସାରଲା, ତମେ କାଣା ଦେଖୁଛ? ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଠୁକ। ଆର୍ ଯେନ୍ ଯେନ୍ ଭାଇ ମାନେ ମୋର୍ ଇନଷ୍ଟାଗ୍ରାମ ଆଇଡି କେ ନାଇଁ ଜାନ, ଗଣେଶ କିଙ୍ଗ ଅଫିସିଆଲ ଅଛେ ମୋର୍ ଇନଷ୍ଟାଗ୍ରାମ ଆଇଡି, ଯାହାର, ସରି, ଗଣେଶ କିଙ୍ଗ ଅଫିସିଆଲ ଅଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍, ଯାହାର ସବସ୍କ୍ରାଇବ୍ କରିଦିଅ। ଆରୁ ମୋର୍ ଇନଷ୍ଟାଗ୍ରାମ ଆଇଡି ଅଛେ ମିଷ୍ଟର ଗଣେଶ କିଙ୍ଗ ନା ଅଛେ, ସେଟା ବି ଫଲୋ କରିଦିଅ। ଆରୁ ବୋବା କେ ଯେନ୍ତା ସପୋର୍ଟ କରୁଛ, ହେନ୍ତା ସପୋର୍ଟ କର, ମକେ ବି ତା ସପୋର୍ଟ କର ହୋ, ଉପର ବଢ଼ମୁ ହୋ, ଆମେ ତ ଜାଣିଛ ଗରିବ ଲୋକ୍। ବସ୍ ତମର ଲାଗି ଭିଡିଓ ବନଉଛୁ ନା କେଁ? ହଁ। ତମର ପ୍ୟାର ସପୋର୍ଟ ଲାଗି। ସପୋର୍ଟ କର ବେଲେ ଆମେ ତ ଦେଖୁଛ, ଆମେ ସପୋର୍ଟ କର ବେଲେ ତମକେ ବି ଆମେ ଭଲ୍ ପାଉଛୁ। ଆଉ ଥରେ କହିଦିଅ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଲାଗି। ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବ ହୋ, ମୁଇଁ କହୁଛେଁ ହୋ, ଭାନୁମତି କମେଡି। ଠିକ୍ ହେ। ବଡ଼ ମା କେଁ କରୁଛ? ଇଟା ଖୁଲିକିନା ବସିଥିଲା। ଆର୍ ବନା ହଁ ତେଲେ, ବହୁତ ଜଲଦି ତମର ଲଗେ ପହଞ୍ଚୁଛୁ ହେଲା। ହଁ, ହଁ। କେନ୍ ଗାଁ ନ ତମର? ସିମେଲପାଲି। ଓ, ବାଟେ ନା କେଁ? ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ହେ ନା ଆମରଟା ବି। ହଏ ତ, ବାଟେ ନା କେଁ ଯେ ବୋଲଛେଁ। ଆମର ବର୍ଡର ହେ ନା, ବାକି ଆମର ଗାଁ ନେ ଡେଗଲେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଯିବ ନା। ଯିମା କେ ମିନିଟ୍ ରହ। ଉଦନବନ୍ଧ ନିଆ ବାକା, ଉଦନବନ୍ଧ ଜାଣିଛ? ହଁ, ଉଦନବନ୍ଧ ଯାଇଛେ ନା ସବୁ, ନୂଆପଡ଼ା ଉଦନବନ୍ଧ ସବୁ ବାଟ। ହଁ, ଉଦନବନ୍ଧ ଆମର ରାସ୍ତା କଟିଛି, ଯେନ୍ ଆମର ଖପରାଖୋଲ ଏ ରାସ୍ତା। ଓହୋ, ଖପରାଖୋଲ ସାଇଡ୍। ହଁ, ପାଟନାଗଡ଼ ଏ ରାସ୍ତା କଟିଛି ଆମରଟା କି ନି। ଯିମା, ଯିମା ତେଲେ। ଆଏବ ବୁଲି ବୁଲା। ଚାଲ, ଠିକ୍ ଅଛେ, ପରେ କେତେବେଳେ କଲ୍ କରିମି ମୋର୍ ନମ୍ବର ନେ, ଏଇଟା ମୋର୍ ଭାଇର ଗୁଟେ ନମ୍ବର ଏ। ହଁ, ହଁ। ଠିକ୍ ଅଛେ, ଚାଲ। ଠିକ୍ ଅଛି। ତ ଯେନ୍ତା କି ଗାଇସ୍ ଦେଖଲ, ଆମର ପ୍ରାଙ୍କ କଲ୍ ଆକ୍ଚୁଆଲି ମଝିରେ ସକ୍ସେସ୍ ହଉଥିଲା, ଲେକିନ୍ ତପେଶ୍ୱର କହିଦେଲା, ଆର୍ ସେ ପ୍ରାଙ୍କ କଲ୍ ଚୋପଟି ଗଲା। କାହିଁକି ତପେଶ୍ୱର ମୋ ମନା କରିଥିଲା, ମତେ ଲାଗଲା ନା କି ସେ କହିଥିବା କରି। ଆର୍ ଫାଇନାଲି ଯେନ୍ଟା ଦେଖଲ, ଏଟା ରିଅଲ୍ ଭାଇ, କେବେ ଆମେ ଆଗନ କଥା ନାଇଁ ହେଇଥି, ଯେନ୍ଟା ଏଛନ୍ ଲାଇଭ୍ ଟେଲିକାଷ୍ଟ ତମକେ ଦେଖାନି। ଆରୁ ଏଛନ୍ ତ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ନାଇଁ କଲେ ସବସ୍କ୍ରାଇବ୍ କରିଦିଅ। ଆର୍ ଯେନ୍ ଯେନ୍ ଭାଇ ମାନେ ମୋ ଇନଷ୍ଟାଗ୍ରାମ ନାଇଁ ଜାନବା ତ ଡିସ୍କ୍ରିପସନ୍ ଲିଙ୍କ୍ ଅଛି, ଇନଷ୍ଟାଗ୍ରାମ କେ ଫଲୋ କରି ପକାଅ, କାଏଁ କି ଇତନା ବି ଟିକେ ମୋର୍ ସପୋର୍ଟ ନିହାତି ଜରୁରୀ ହେ, ଇତନା ବି ପ୍ରାଙ୍କ କଲ୍ ଭିଡ଼ିଓ ମାନେ ଡାଲସି। ଆରୁ ନେକ୍ସଟ ଭିଡ଼ିଓ ଆରୁ ବହୁତ ଇଣ୍ଟରେଷ୍ଟିଂ ହେବାକେ ଯାଉଛେ, ବହୁତ ଜଲ୍ଦି ଆରୁ ଖତରନାକ ଖତରନାକ ଭିଡ଼ିଓ ହେବାକେ ଯାଉଛେ, କାଏଁ କି ଏନ୍ତା ୟୁନିକ୍ ଭିଡ଼ିଓ ନେବେ ଆନବି, ତମେ କେନ୍ ଭାବି ନାଇଁ ଥିବ ହେଲା, ତ ହେଥିଲାଗି ସବସ୍କ୍ରାଇବ୍ ଠକି ଦିଅ। ତ କାଣା କହୁସି, ବସ୍ ମିଲମା ଗୋଟେ ଭିଡ଼ିଓ, ତବ ତକ୍ ଟାଟା, ବାଏ ବାଏ, ଜୟ ମା ସମଲେଇ, ଟେକ୍ କେୟାର, ଭଲସେ ଥିବ, ଚାલો ବାଏ।